ଆମର୍ ଗାଁ ବୁଲେଇ ନେମି ତତେ, ମୋର୍ ମା କହିଛେ ମତେ। ହ୍ୟାଲୋ ଫ୍ରେଣ୍ଡ, ଆଇକା ଆମେ ଇ ଟାଇପ୍‌ର ଆମର୍ ବାଇକ୍‌ର ଟ୍ରେଣ୍ଡିଂ ଷ୍ଟାଟସ୍ ଭିଡ଼ିଓ ବନାମା, ଆମର୍ କାଇନମାଷ୍ଟର ଆପ୍ସ ଆଉ ପିକ୍ସଲର୍ ଆପ୍ସ ୟୁଜ୍ କରି କରି। ଚଲ, ବିନା ଟାଇମ୍ ୱେଷ୍ଟ କରି କରି ଆମର୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ପହଲା ତ ଓପନ୍ କରିନେବେ କି ଆମର୍ ପିକ୍ସଲର୍ ଆପ୍‌କେ। ଦେଖିପାରୁଥିବେ, ପିକ୍ସଲର୍ ଆପ୍‌କେ ଓପନ୍ କରିବେ, ଇ ଟାଇପ୍‌ର ଟ୍ୟାପ୍ କରିଦେବେ। ଆଉ ଟ୍ୟାପ୍ କରିସାରିଲା ପରେ ଇ ଟାଇପ୍‌ର ଆମର୍ ଇଣ୍ଟରଫେସ୍ ବା ପିକ୍ସଲର୍ ଆପ୍, ଇ ଟାଇପ୍‌ର ଇଣ୍ଟରଫେସ୍ ହେଲା ପରେ ଇ ପ୍ଲସ୍ ଚିହ୍ନ ଟ୍ୟାପ୍ କରିବେ ଆଉ ଫ୍ରମ୍ ଗ୍ୟାଲେରୀ ଠାନ୍‌କେ ଯିବେ। ଫ୍ରମ୍ ଗ୍ୟାଲେରୀ ଠାନ୍‌କେ ଯାଇ ସାରିଲା ପରେ ଇ ଟାଇପ୍‌ର ଆମର୍ PNGଟେ ଥିବା, ଦେଖିପାରୁଥିବେ, ଆମର୍ ଇ PNGଟା କ୍ଲିକ୍ କରିବେ। ଆଉ କ୍ଲିକ୍ କରି ଇ ଟାଇପ୍‌ର ଟିକେ ଜୁମ୍ କରିଦେବେ, ଇ ଟାଇପ୍‌ର ଜୁମ୍ କରିଦେବେ। ଆଉ ଆମର୍ ଇ ଅପସନ୍ ଠାନେ ପଲେଇ ଆସବେ, ଟ୍ରାନ୍ସପେରେଣ୍ଟ ଅପସନ୍ ଠାନେ ପଲେଇ ଆସବେ, ଇ ଟାଇପ୍‌ର ଟ୍ରାନ୍ସପେରେଣ୍ଟ କରିଦେବେ। ଦେଖିବେ, ଟ୍ରାନ୍ସପେରେଣ୍ଟ କରିଦେବେ। ଆଉ ଏ ନ୍ୟୁ ଟେକ୍ସଟ ଯେନ୍ ଅଛେ, ଏଟାକେ ଡିଲିଟ୍ ମାରିଦେବେ। ଏବେ ତ ମୁଇଁ ଡିଲିଟ୍ ମାରିଦେନି। ଆଉ ଇନ ଯେନ୍ ଅଛେ, ଏଟାକେ ଦେଖିପାରୁଥିବେ, ଏଠାନ୍‌କେ ଆସବେ ଆଉ ଲେୟାର ଠାନ୍‌କେ ଆସବେ ଆଉ ଏଟାକେ ଲକ୍ କରିଦେବେ। ଲକ୍ କରିସାରିଲା ପରେ ଇଠାନ୍‌କେ ଆସବେ, ପ୍ଲସ୍ ଚିହ୍ନ ଟେକ୍ସଟ ଠାନ୍‌କେ ଆସବେ ଆଉ ଯେନ୍ ଗାଁ ନାଁ ଲେଖବାର ଅଛେ ସେ ଗାଁ ନାଁ ଲେଖିଦେବେ। ମୁଇଁ ତ ଆମର୍ ବଲାଙ୍ଗୀର ଲେଖି ଦଉଛେଁ, ଆପଣ ଲେଖିଦେବେ, ଯେନ୍ ଗାଁ ଲେଖବାର ଅଛେ ଲେଖିଦେବେ। ବଲାଙ୍ଗୀର ଲେଖି ସାରିଲା ପରେ ଓକେ ମାରିଦେବେ। ଓକେ ମାରିଦେବେ, ଇ ଟାଇପ୍‌ର ଜୁମ୍ କରିଦେବେ ଏଟାକେ ବଲାଙ୍ଗୀରକେ। ଆଉ ଫଣ୍ଟ ଠାନ୍‌କେ ଆସବେ, ଯେନ୍ ଦେଖିପାରୁଥିବେ, ଇ ଫଣ୍ଟ ଠାନ୍‌କେ AB ଲେଖା ହେଇଛେ, ଇ ଫଣ୍ଟ ଠାନ୍‌କେ ଆସବେ ଆଉ ତଲକେ ପଲେଇ ଆସବେ, ପୁରା ତଲକେ ପଲେଇ ଆସବେ ଆଉ ଆମର୍ ଇ ଫଣ୍ଟକେ ନେଇଯିବେ, ଇ ଫଣ୍ଟକେ ନେଇଯିବେ ଆଉ ଓକେ କରିଦେବେ। ଓକେ କରିଦେବେ ଆଉ ଇ ଡବଲ୍ Tକେ ଚିପିଦେବେ ଆଉ ଓକେ ମାରିଦେବେ। ଆଉ ଓକେ କରିସାରିଲା ପରେ ଇ ଟାଇପ୍‌ରେ ରଖିଦେବେ। ଇ ଟାଇପ୍‌ରେ ଏଟାକେ ରଖି ସାରିଲା ପରେ କଲର୍ ଠାନ୍‌କେ ଯିବେ, ଦେଖ, କଲର୍ ଠାନ୍‌କେ ପଲେଇ ଆସବେ ଆଉ ଇତାର କଲର୍ ବ୍ଲାକ୍ ନେଇଯିବେ। ଆଉ ବ୍ଲାକ୍ ନେଇ ସାରିଲା ପରେ ସେଭ୍ ମାରିଦେବେ ଏଟାକେ, ଯେନ୍ଟା ମୁଇଁ ସେଭ୍ ମାରି ଦଉଛେ, ସେଭ୍ ମାରିଦେବେ। ସେଭ୍ କରିସାରିଲା ପରେ ଆମର୍ କାଇନମାଷ୍ଟର ଠାନ୍‌କେ ପଲେଇ ଆସବେ। କାଇନମାଷ୍ଟର ଓପନ୍ ହେଇ ସାରିଲା ପରେ ଇ ଟାଇପ୍‌ର ଇଣ୍ଟରଫେସ୍ ବା ଇ ଟାଇପ୍‌ର ଇଣ୍ଟରଫେସ୍ ସାରିଲା ପରେ କ୍ରିଏଟ୍ ନ୍ୟୁକେ ଟ୍ୟାପ୍ କରିବେ। ଟ୍ୟାପ୍ କରିସାରିଲା ପରେ 16:9ର ରେସିଓକେ ନେଇଯିବେ ଓ ନେକ୍ସଟ କ୍ଲିକ୍ କରିବେ। ନେକ୍ସଟ କ୍ଲିକ୍ କରିସାରିଲା ପରେ ଡିସ୍କ୍ରିପ୍ସନ୍ ଗୋଟେ ଟେମ୍ପଲେଟ୍ ଭିଡ଼ିଓ ଥିବା, ସେ ଟେମ୍ପଲେଟ୍ ଭିଡ଼ିଓକେ ଆନି ପଲାବେ, ଯେନ୍ଟାକି ଆମର୍ ଇ ଟେମ୍ପଲେଟ୍ ଭିଡ଼ିଓଟେ ଦେଖିପାରୁଥିବେ, ଆମର୍ 30 ସେକେଣ୍ଡର ଅଛେ। ଇ ଟେମ୍ପଲେଟ୍ ଭିଡ଼ିଓ ଆନି ସାରିଲା ପରେ ଲେୟାର ଠାନ୍‌କେ ଯିବେ ଆଉ ମିଡ଼ିଆ ଠାନ୍‌କେ ଯିବେ, ଆଉ ଗୋଟେ ବାଇକ୍‌ର ଇ PNGଟେ ଥିବା, ଇ ବାଇକ୍‌ର PNGକେ ଆନି ପଲାବେ। ଦେଖିପାରୁଥିବେ, ବାଇକ୍‌ର PNG ଆମର୍ ଆସିଗଲା। ଆସି ସାରିଲା ପରେ ଇ ଟାଇପ୍‌ର ଆମର୍ ଇ ରୋଡ଼ ଯେନ୍ ଅଛି, ରୋଡ଼ ଠାନେ ରଖିଦେବେ ଆମର୍ ବାଇକ୍‌କେ। ଦେଖିପାରୁଥିବେ, ମୁଇଁ ବାଇକ୍‌କେ ରଖିଦଉଛେ। ଆଉ ଇତାର ଲେନ୍ଥକେ 30 ସେକେଣ୍ଡ ତକ୍ ବଢ଼େଇ ଦେବେ। ବଢ଼େଇ ସାରିଲା ପରେ ଲେୟାର ଠାନ୍‌କେ ଯିବେ ଆଉ ମିଡ଼ିଆ ଠାନ୍‌କେ ଯିବେ ଆଉ ଯେନ୍ ପିକ୍ସେଲ୍ ଆପ୍‌ରେ ନାଁ ଲେଖିଥିଲେ, ଯେନ୍ ଗାଁ ନାଁ, ସେ ଗାଁଟାକେ ଆନି ପଲାବେ। ଆମର୍ ଇଟାକେ ମୁଇଁ ଆନି ପଲଉଛେ ବଲାଙ୍ଗୀରର। ଏଟାକେ ଆନି ସାରିଲା ପରେ ଯଦି ଆମର୍ ଟେଲିଗ୍ରାମ ଚ୍ୟାନେଲ୍‌ରେ ଯଦି ଜଏନ୍ ନି ହେବାର୍ ତାହେଲେ ବେଲେ ଜଏନ୍ ହେଇଦଉନ୍, କେଁ ହେଲେ କି ଇଥର ଯେତେ ମେଟେରିଆଲ୍ସ ଲାଗ୍ବା ମୁଇଁ ସବୁ ଟେଲିଗ୍ରାମ ଚ୍ୟାନେଲ୍ ଦେଇଦେମି, ଆଉ ଆମର୍ ହ୍ୱାଟ୍ସଆପ୍ ଗ୍ରୁପ୍‌ରେ ବି ଦେଇଦେମି। ଆଉ ଯଦି ଭିଡ଼ିଓ ଯଦି ଭଲ୍ ଲାଗୁଛେ ବେଲେ ଲାଇକ୍ ଟିକେ କରିଦଉନ୍, ଆଉ କେନ୍ତା ଲାଗୁଛେ କମେଣ୍ଟ କରିଦଉନ୍। ଆସି ସାରିଲା ପରେ ଆମର୍ ଇ PNGଟା ଇ ଟାଇପ୍‌ର ଆମର୍ ଇ ତରାଏ ରଖିଦେବେ, ଦେଖିପାରୁଥିବେ, ଇନ ରଖିଦେବେ, ଏଇଟା ଟିକେ ଛୋଟ୍ କରିଦେବେ ଆଉ ରଖିଦେବେ। ଆଉ କ୍ରପିଂ ଠାନ୍‌କେ ଯିବେ ଆଉ ମାସ୍କ ଅପସନ୍‌କେ ଏନେବଲ୍ କରିଦେବେ, ଆଉ ଇଟା ଅଛି, ଇଟାକେ କରିଦେବେ 4 ରଖିଦେବେ, ଆଉ ଇତାର ଲେନ୍ଥକେ ବଢ଼େଇ ଦେବେ, ଯେହେତୁ ଷ୍ଟାଟସ୍ ବନା ଚାହୁଁଥିବେ ସେଦୂର ବଢ଼େଇ ଦେବେ। ଦେଖିପାରୁଥିବେ କି ଆମର୍ ଷ୍ଟାଟସ୍ ଏକା ବହୁତ ଜଲ୍ଦି ଏକା ରେଡ଼ି ହେଇ ସାରିଲାନ ଆମର୍ ଷ୍ଟାଟସ୍‌ଟା। ତାପରେ ଅଡ଼ିଓ ଠାନ୍‌କେ ଯିବେ ଆଉ ଅଡ଼ିଓ ସିଲେକ୍ଟ କରିନେବେ, ଯେନ୍ଟାକି ଆମର୍ ଗାଁ ବୁଲେଇ ନେମିର ଅଡ଼ିଓକେ ସିଲେକ୍ଟ କରିନେବେ। ଆମର୍ ଇ ଅଡ଼ିଓକେ ସିଲେକ୍ଟ କରିନେବେ। ଦେଖିପାରୁଥିବେ, ଆମର୍ ଇ ଅଡ଼ିଓକେ ସିଲେକ୍ଟ କରିଦେଲି ମୁଇଁ। ସିଲେକ୍ଟ କରିସାରିଲା ପରେ ଦେଖିପାରୁଥିବେ, ଇ ଟାଇପ୍‌ର ସିଲେକ୍ଟ କରିସାରିଲା ପରେ ଆମର୍ ଭିଡ଼ିଓ ଟିକେ ଚଲେଇଦେମା, କେନ୍ ଟାଇପ୍‌ର ଆମର୍ ଭିଡ଼ିଓଟା ହେଇଛେ ଦେଖିଦେମା ଆମର୍ ଭିଡ଼ିଓଟା। ଦେଖିପାରୁଥିବେ କି ଆମର୍ ଭିଡ଼ିଓଟା ବହୁତ ଜଲ୍ଦି ରେଡ଼ି ହେଇଯାଇଛେ। ରେଡ଼ି ହେଇ ସାରିଲା ପରେ ଦେଖିପାରୁଥିବେ, ଆମର୍ ତୀର୍ ଚିହ୍ନ ଅଛେ, ତୀର୍ ଚିହ୍ନ ଟ୍ୟାପ୍ କରିବେ ଆଉ 1080 ଫ୍ରେମ୍ ନେବେ ଆଉ 1080 ନେବେ ରେଜୁଲେସନ୍ ଆଉ 30 ଫ୍ରେମ୍ ନେବେ ଆଉ ଏକ୍ସପୋର୍ଟ କରିଦେବେ। ଯଦି ଭିଡ଼ିଓ ଟିକେ ବି ତ ଭଲ୍ ଲାଗିଛେ ବେଲେ ଲାଇକ୍ ଟିକେ କରିଦଉନ୍ ଆଉ କେନ୍ତା ଲାଗିଛେ କମେଣ୍ଟ କରିଦଉନ୍। ଆଇଲେ ଏତେ, ଫିର୍ ମିଲମା ନେକ୍ସଟ ଭିଡ଼ିଓରେ।